ହାଏ, ହେଲୋ, ନମସ୍କାର, ଜୁହାର। ମୁଇଁ ହଉଛେଁ ଆପଣମାନଙ୍କର ତପସ୍ୱିନୀ ସାହୁ। ଚାଲୁନ୍, ଆଏଜ୍ ପ୍ରସ୍ତୁତି କର୍ମା କଞ୍ଚା ଦନାରେ ମୁଆଁ ପିଠା କେନ୍ତା ବନାସନ୍। ଆଉ ଇଟା ମୁଇଁ ନଡ଼ିଆ ଆଉ ଛେନା ଦେଇକରି ପୁର୍ ବନେଇ ଦଉଛେଁ। ଟିକେ ପୁର୍ ବାହାର୍ କରି ଦଉଛେଁ ଆଉ ଗୁଟେ ପୁର୍ରେ ଚିନା ବାଦାମ, ପିସ୍ତା ବାଦାମ ଟିକେ ଦେଇକରି ଆଉ ଗୁଟେ ଏକ୍ସଟ୍ରା ପୁର୍ ବନେଇଛେଁ। ଦେଖୁନ୍, ପୁରା ବଢ଼ିଆ ସେ ତାକେ ଭାଜିକିରି ଗୁଡ଼୍ ଦେଇକିରି ଭଲସେ ବାହାର୍ କରି ଦଉଛେଁ। ଦେଖୁନ୍, ଚାଲୁନ୍ ଆଗକେ ଦେଖମା ଭିଡିଓ, କାଣା କାଣା ବନଉଛେଁ ମୁଇଁ ହେତି। ଆଉ ଇଟା ମୁଇଁ ଇ ପୁର୍କେ ବି ବାହାର୍ କରିଦେମି। ଗୁଟେ କଢ଼େଇଥି ପାଏନ୍ ନେଇଯାଇଛେଁ, ପାଏନ୍ ଦେଖୁନ୍। ଆଉ ଇଟା ଆମର୍ ହଉଛେ ଚାଉଲ୍ ଆଉ ବିରିର ବେଟର୍ ଏ। ଇଟା ଦେଖୁନ୍, ମୁଇଁ ଦନାରେ, କଞ୍ଚା ଦନାରେ କେନ୍ତା ପ୍ରସ୍ତୁତି କରମି, ଇଟା ଦେଖୁନ୍। ଚାଲୁନ୍, ଗୁଟେ ଦନାରେ ନେଇଯିମା, ହେତି ତେଲି ଟିକେ ବେଟର୍ ଦେଇଦେମା। ଦେଖୁନ୍, ବେଟର୍ ନେଇକିରି ତାର୍ ଉପରେ ଟିକେ ନର୍ମାଲ୍ ପୁର୍ ନେଇଯିମା। ନର୍ମାଲ୍ ପୁର୍ ଦେଇ ସାରଲା ପରେ ତାର୍ ପରେ ଫିର୍ କିଛି ମୁଇଁ ଦେଇଦେମି, ପୁର୍ ଦେଇଦେମି ତାର୍ ପୁରା ଭଲସେ। ତାର୍ ପରେ ସେତି ଆଉ ଟିକେ ବେଟର୍କେ ଦେଇକିରି, ଆଉ ଟିକେ ବେଟର୍କେ ଦେଇକିରି ତାର୍ ଥି ତାର୍ ପରେ ଫିର୍ ଆଉ କିଛି ପୁର୍ ଦେଇଦେମି। ଏନ୍ତା କରିକିରି ମୁଇଁ ଚାର୍ ପାଞ୍ଚଟା ହେନ୍ତା ବନେଇ ପକାମି। ଆଉ ଇଟା ଦେଖ, ଷ୍ଟେନର୍ଟା ଟିକେ ମୋର୍ ମାନେ ସେଟିଂ ନି ହଉଥାଇ ନା, ତ ସେଥିର୍ଲାଗି ମତେ ଏନ୍ତା କରବାର୍ ଲାଗି ପଡ଼ଲା। ଆପଣମାନେ ବି ଚାହିଁଲେ ଏନ୍ତା ଘରେ ବନେଇକିରି ପୁରା ଭଲସେ ଆପଣମାନେ ବି ଖାଇକିରି ଏନ୍ଜୟ କରିପାରବେ ଆମର୍ କଞ୍ଚା ଦନାରେ ମୁଆଁ ପିଠା। ଯେହେତୁ ଆମେ ତ କଢ଼େଇରେ ଆଗରୁ ବନାସୁଁ, ତ ମୁଇଁ ଇଟା ନୂଆ ଗୁଟେ ଟ୍ରାଏ କଲି କି ଦେଖମା ଚାଲୁନ୍ କେନ୍ତା ବନୁଛେ କହିକିରି। ଗୁଟେ ଗୁଟେ କରିକିରି ଦେଖୁନ୍, ମୁଇଁ କେତେଟେ ବନେଇଦେଲି। ଖାଇକିରି ଏନ୍ଜୟ ବି କଲେ। କମ୍ପ୍ଲିଟ୍ କରିଦେଉଛି। ଆଉ ଇତାର୍ ପରେ ସଭେ ବସିଲେ, ଟିକେ ଟିକେ ସମସ୍ତେ ଟେଷ୍ଟ କରୁଛନ୍ ଦେଖୁନ୍। ଆଉ ଏନ୍ତା ବନେଇଦେଲି, ପାଏନ୍ ଥି ଦେଇକିରି ପୁରା ତାକେ ବେଶୀ ନାଇଁ, 20ରୁ 25 ମିନିଟ୍ ଲାଗ୍ବା ଟାଇମ୍। ତାକେ ଭଲସେ, ଭଲ୍ ଭାବେ ଇଏ କରିକିରି ତାକେ ଫୁଟେଇଦେବେ। ଫୁଟେଇ ସାରଲା ପରେ ଇଟା ଯେନ୍ କଞ୍ଚା ପତର୍ ଯେନ୍ ସ୍ମେଲ୍ଟା ଆସ୍ବା କିନି, ସେଇଟା ଦେଖବେ କେତେ ବଢ଼ିଆ ଲାଗ୍ସି। ଆଉ ଏଛେନ୍ ଦୁନିଆରେ ଆମେ ଆଗର୍ ମାନେ ଖାନା ପିନା କେନ୍ତା କାଣା କରସନ୍, ସବୁ ଆମେ ଧୀରେ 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 ଲୋପ୍ ପାଇଗଲାନ। ଫିର୍ ଆମେ ଫିର୍ ପଛକେ ଫେରି ଯାଉଛୁଁ। ଆଉ ଆମର୍ ସେଇ ଟ୍ରାଡିସନାଲ୍ ଯେନ୍ତା ବନାସନ୍ ଲୋକ୍, ଆଗର୍ କେନ୍ତା କେନ୍ତା ବନଉଥିଲେ, ଦେଖୁନ୍, ମୋର୍ ସବୁ ଗୁଟେ ଗୁଟେ କରିକିରି ସବୁ ରେଡ଼ି ହେଇଗଲାନ। ଆଉ ଇଟା ମୁଇଁ ଗୁଟେ ଗୁଟେ